No, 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 no. ଜୟ ମା ସମଲେଇ, ସବକେ ଜୁହାର, ମୋର୍ ଆଉଟେ ବ୍ଲଗ୍‌କେ ସବକେ ସ୍ୱାଗତ। ଆଶା କରୁଛେଁ ସବେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ବହୁତ ଦିନ ବାଦ ବ୍ଲଗ୍ ଆସବା, ନି ବନଉଥାଇ ବ୍ଲଗ୍, କିଛି ରିଜନ୍ ନି ଥାଇ, ହେନ୍ତା ନି ବନଉଥାଇ। ଆଉ ଫାଇନାଲି ଆଜ୍ ବନଉଛେଁ, କାଏଁ ବେଲେ ଆଜ୍ ବାହାରିଛେଁ ମୁଇଁ ସୁଟିଂ, ବରାତି ଗୁଟେ ଯାଉଛେଁ। ଦେ କୁସୁମରାନୁ ଅମସରଙ୍ଗା କହେସନ୍, ଗାଁକେ ତ ନି ଦେଖି, ଫାର୍ଷ୍ଟ ଟାଇମ୍ ଯିବି। ତ ଭିଡ଼ିଓ ଥିବ ଆଉ କାଁଟା, ଆଜ୍ ବରାତି ଏ, ଆଘନୁ ନି ଉଠେଇ, ଡାଇରେକ୍ଟ ବରାତି ଉଠଉଛୁଁ ଆଜ୍। ତ ଏନ୍ଜୟ କର ଭିଡ଼ିଓ ଆଉ କାଏଁ। ଫାଇନାଲି ଆମେ ବିହା ଘରକେ ପହଞ୍ଚି ଗଲୁ ଆଉ ନିହା ବହରା ତନ। ଏଖେନ୍ ଜଷ୍ଟ କେତେ ଟାଇମ୍ ବାଦ ବହରାମେ ଆଉ ତାନୁ ବରାତି ଯିମୁ ଆଉ କାଏଁଟା। 7 ବଜେନୁ ସକାଳୁ ଡାକିଦେଲା, କିନ୍ତୁ ଏଖେନ୍ ଯାକ ନିହା ବହରା ତନ। ଆମେ ବାହାରନୁ ବାଇକ୍ ଥି ବରାତି, କାଏଁ ବୋଇଲେ ହମକେ ହେ ବରାତି ନୁ ଉଠେ ସାରି ଅଲଗା ଜାଗା ଯିବାର ଅଛେ ସୁଟିଂ ଲାଗି, ତ ହେଥିଲାଗି ଆମେ ବାଇକ୍ ଥି ବାହାରନୁ। ତ ବରପିଲା ଏକଲା ବାହାରିଛେ, ଆଉ ନିହା ବାହାର। କେତେବେଲେ ବାହାରମେ ଯେ କେ ଜାନ, ଫେର୍ ଆଗେ ପହଞ୍ଚତେ ପହଞ୍ଚତେ 1:30, 2 ହେ। ଆମେ ଏଖନୁ ବାହାରି ଗଲୁ ନେ, ଜୁଗି ତୁମ କାଏଁ, କିଛି ଉପାୟ ହେ ନି। ଆମେ ପହଞ୍ଚି ଗଲୁ କନିଆ ଟୁକେଲ ମାନର ଗାଁ ଯାକର, ଆଉ ଏଖେନ୍ ଯାକର ବରାତି ତ ସେନୁ ନିହା ବାହାରତ ନେ। ବେଲେ ଆସିକିନା ଏଇଟା ଗୁଟେ ଜାଗାନେ ବସିଛୁ। ଘରଟା ବି କେନ୍ ଅଛି ନି ଦେଖି। କିନ୍ତୁ ଯିମୁ ସୁସ୍ତା, କାଏଁ ବୋଇଲେ ସେନୁ ତ ବ୍ୟାଟେରୀ, ସରି, ବରାତି ନିହା ବାହାରତ ନେ। କେତେଖନ୍ ବାହାରମେ, କେତେ ନାଇଁ କେ ଜାନ। ଏଠି ଦେଖି ପାରୁଥିବ। ଏଠି ସାମାନ ପତରଟା ବସିଛୁ, କାଁ କରମୁ? ଆଉ ଗୋଟେ ରେଷ୍ଟ ନେମୁ, ଆଉ ଆସିଲେ ଯିମୁ। ଦେଖ, ତାର ଜୁଡ଼ି ପଲେଇ ଆଇଲା। ଗୁହାର ଦିନୁ ପୁରା ବିଛଡ଼ି ଯାଇଥା। ଫାଇନାଲି ଭେଟ ହେଇଗଲା, ଭେଟ ହେଇଗଲା। ଦେଇଦେବ ଖର୍ଚ୍ଚା ବର୍ଚ୍ଚା ଦେଇଦେବ, ଭେଟ ହେଲା କାଁଟା। ବସି ବସି ବୋରିଂ ହେଇଗଲୁ। ଏତ ଲଗଠକିଆ ବବା ଗୁଟେ ଆଇସ୍କ୍ରିମ୍ ନଉଛନ୍। ତ ଦିଅ, ଭଲଟା କେନ୍ଟା ଅଛେ? କେତେ? 25 ଟଙ୍କା। ଆଚ୍ଛା, ଦିଅ ତ ଖାଇ ଦେଇଥାଉ। ଗୁଟେ ନା ଖାଲି ବାହାରିଛେ ଏନ୍ତାଟା, ଆଉ ନିହା ପାହାତ। ଦେଖ କି ତୋର ଭାଗ୍ୟ ନି ଲଗେ। ବରାତି ପଲେଇ ଲେଖଲା ଆଉଛେ, କାଏଁ ବୋଇଲେ ଫୋନ୍ କରିଥିଲେ, ତ ହମେ ବି ବାହାରଲୁ। ଆଉ ଚલો, ଡାଇରେକ୍ଟ ପ୍ରସେସନ୍ ନେ ଭେଟ ହେମା। ପ୍ରସେସନ୍ ଭରଭରିଆ ଚଲିଛେ। ଇଆଡ଼େ ଗୁଟେ ପାର୍ଟି ନାଚିଛନ୍ ହମର। ଆଉ ଦେଖ, ସିଆଡ଼େ ଗୁଟେ, ସେଦି ଗୁଟେ ପ୍ରସେସନ୍ ହଉଛେ। କର୍ମା। ହଁ, ଏକ ର, ର। ନନୀଟା ଗନୁଥିବ ତମେ, ହେଁ? ହଁ, ଆର୍ ଥରେ ଦୁଇ, ହଁ, ଦୁଇ। ହଁ, ଦୁଇ, ତିନ୍, ଚାର୍। ଏନ୍ତା କରିକା ଲଗାବ, ଏନ୍ତା ଧରବ, ଏନ୍ତା ଧରବ, ଏନ୍ତା ଲଗାବ। ସାତ ଚିଆ, ସାତ ଚିଆ। ହଁ, ସାତ ଚିଆ, ଉପର ଦି ଉଲ୍ଟା। ଉପର ଦି ଚଢ଼ା। ଆଗେ ସେ ପୁରା ମୁଠା ଲଗା। ପିଲା ନି ପିନ୍ଧା ହେଇ କାଗଜ। ହଁ, ତଲେ ଜୁହାର କର ଏଟା। ହେଟା ପିନ୍ଧେଇ ଦିଆ, ତଲେ ଜୁହାର କର। ଚେନ୍ଟା ପିନ୍ଧାଲା। ଫାଇନାଲି ହମର ସୁଟ୍ ସରଲା, ଆଉ ସେନୁ ପଲେଇ ଆସ୍ଲୁ। କାଏଁଜେ ବୋଇଲେ ହମର ଏଖେନ୍ ଆଉ ଗୁଟେ ଜାଗା ସୁଟିଂ ଲାଗି ଯିବାର ଅଛେ, ତ ହେଥିର୍ ଲାଗି ହରବର କିନା ପଲେଇ ଆସ୍ଲୁ। ଆଉ କାଁ କହେବି, ଭିଡ଼ିଓ ଯଦି ଭଲ୍ ଲାଗଲା, ଚ୍ୟାନେଲ୍ ସବସ୍କ୍ରାଇବ୍ କରବ, ଆଉ ଲାଇକ୍ ଆଉ କମେଣ୍ଟ କରବ କାଟା। ତ ଭେଟ୍ ହେମା ନେକ୍ସଟ ମଜାଦାର ଭ୍ଲଗ୍‌ରେ, ତବ ତକ୍ ବାଏ।